କିଛି ଲୋକର ନାଁ ନିନ। बोलो नरसिंह बाबा की जय। बोलो नरसिंह बाबा की जय। माँ विंध्यवासिनी की जय। माँ विंध्यवासिनी की जय। दुर्गे बुढ़ी की जय। हरिशंकर बाबा की जय। हरिशंकर बाबा की जय। गंधमार्दन डंगर बुढ़ा की जय। गंधमार्दन डंगर बुढ़ा की जय। ଜୁହାର, ନମସ୍କାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେ, ପ୍ରସାଦ ସୋସିଆଲ ମିଡ଼ିଆକେ। ଆପଣମାନେ ଦେଖିପାରୁଥିବେ ଦର୍ଶକ ବନ୍ଧୁ, ଗଣଧାରଣା ପାଇକମାଲ ବ୍ଲକରେ ଇଟା ହଉଛେ 12 ତାରିଖନୁ, 12 ଫେବୃଆରୀ 2025ନୁ ଆରମ୍ଭ ହେଇଛେ, ଅନିର୍ଦ୍ଦିଷ୍ଟ କାଲ ପାଇଁ ବୋଲିକରି ପୋଷ୍ଟରରେ ଲେଖା ହେଇଛେ। ଆଜି ଆମର୍ ଗାଁର ପାଲି ଥିଲା, ଗୁରୁଣ୍ଡା ଗାଁର, ତ ମୁଇଁ ବି ଯାଇଥିଲି। ଇ ଯେନ୍ ଗଣଧାରଣାଟା ହଉଛେ, ଗନ୍ଧମାର୍ଦ୍ଦନ ପାହାଡ଼ ବିପଦରେ, ଗନ୍ଧମାର୍ଦ୍ଦନ ପାହାଡ଼ ବିପଦରେ ଅଛେ ବୋଲିକରି ଆମେ ସମସ୍ତେ କହୁଛୁଁ। ଆଉ ଇ ପାହାଡ଼କେ ଖଣି ଖନନ ହେବା ବୋଲିକରି ସୋର୍ ମିଲିଛେ, ସେଥିର୍ ଲାଗି ବୋଲିକରି ଇ ଗଣଧାରଣା ଦିଆ ହଉଛେ ବୋଲିକରି ମୁଇଁ ଖବର ପାଉଛେଁ। ତ ଭିନ୍ ଭିନ୍ ଗାଁକେ ପାଲି କରାହେଇଛେ, ଆଏଜ୍ ସେ ଗାଁ ବଏଲେ ଆଏଜ୍ ଇ ଗାଁ ବୋଲିକରି। ତ ଆମର୍ ଗାଁର ପାଲି ଥିଲା ଆଜି 27 ତାରିଖ ଫେବୃଆରୀ 2025ର ଦିନ। ତ ବନ୍ଧୁଗଣ, ଇ ଗଣଧାରଣାଟା ଗଲା 12 ତାରିଖ ଫେବୃଆରୀ ମାସନୁ ଆରମ୍ଭ ହେଇଛେ 2025ର। ଗନ୍ଧମାର୍ଦ୍ଦନ ବଞ୍ଚାଅ, ଗନ୍ଧମାର୍ଦ୍ଦନ ପାହାଡ଼ ବିପଦରେ, ଗନ୍ଧମାର୍ଦ୍ଦନ ପାହାଡ଼ ଦେବତା ବିପଦରେ ଅଛନ୍, ଇତାକେ ଖଣି ଖନନ କରବାର୍ ଲାଗି ଉଦ୍ୟମ ଚଲା ଯାଉଛେ ବୋଲିକରି କୁହା ଯାଉଛେ। ଗନ୍ଧମାର୍ଦ୍ଦନ ପାହାଡ଼ ତରେ ତରେ ବାହାରର୍ କମ୍ପାନୀମାନେ ଜାଗା ଘିନୁଛନ୍ ବୋଲିକରି ଜନା ଯାଉଛେ। ସେ ଯାହା ବି ହଉ, ଇ ପାହାଡ଼କେ ଫଟେଇ ଦେବାର୍ ଲାଗି କି ଖଣି ଖନନ କରବାର୍ ଲାଗି ଉଦ୍ୟମ କରା ହେଇଛେ ବୋଲିକରି ଖବର ମିଲୁଛେ। ତ ସେଥିର୍ ଲାଗି ଇନୁ ଗଣଧାରଣା ଦିଆ ହେଇଛେ ଯେ ଜାନ୍ ଯାଉ ଯାଉ, ଜୀବନ ଯାଉ, ଗନ୍ଧମାର୍ଦ୍ଦନ ବଞ୍ଚିଥାଉ। ଇ କଥା ମୁଇଁ ବି କହୁଛେଁ, ଆର୍ ଇ କଥାକେ ସରକାର ନିକେ ପହଞ୍ଚାବାର୍ ଲାଗି ଇ ଚେଷ୍ଟା ଚାଲିଛେ। ଆଉ ଯେନ୍ ଗାଁ ଯେନ୍ ଦିନ ପାଲି ପଡ଼ଲା, ସେନ୍ତା ଆସିକରି ଇନ ଗଣଧାରଣା ଦିଆ ହଉଛେ। ସକାଲର୍ 10 ବଜେନୁ ଆରମ୍ଭ ହେଇକରି ଉପର ବେଲାର୍ 4 ବଜେ ତକ୍ ଇ ଗଣଧାରଣା ଜାରି ରହିଛେ, ଅନିର୍ଦ୍ଦିଷ୍ଟ କାଲ ପାଇଁ ବୋଲିକରି ପୋଷ୍ଟରରେ ଲେଖା ହେଇଛେ। ଆପଣମାନେ ଆସିକରି ଦେଖିକରି ପଢ଼ି ପାରବେ, ଜାଣି ପାରବେ। ହୁଏତ ମୋର୍ ଭିଡ଼ିଓ ମାଧ୍ୟମରେ ନି ଦିଶଲେ ବି ଆପଣମାନେ ଜାଣିପାରବେ। ମୁଇଁ ବି କହୁଛେଁ, ଜାନ୍ ଯାଉ ଯାଉ, ଜୀବନ ଯାଉ, ଗନ୍ଧମାର୍ଦ୍ଦନ ବଞ୍ଚିଥାଉ। ଆମର୍ ଗନ୍ଧମାର୍ଦ୍ଦନ ହଉଛେ ଆମର୍ ମା। ଆମର୍ ମାକେ ଯିଏ ଯଦି ଆଙ୍ଗ୍ଠି ଉଠାବା ବଏଲେ ଆମକୁ କେନ୍ତା ଲାଗ୍ବା? ହେଥିର୍ଲାଗି ମୁଇଁ କହୁଛେଁ, ଯିଏ ବି ଆଙ୍ଗ୍ଠି ଉଠାବା, ତାର୍ ଆଙ୍ଗ୍ଠିକେ କାଟି ଦିଆଯିବା। ଆମେ ଜୀବନ ଗଲେ ଯିବା, ଆମର୍ ଗନ୍ଧମାର୍ଦ୍ଦନକେ ଆମେ ବିକ୍ରି ନେଇ କରୁଁ କିମ୍ବା ନେଇ ଛାଡ଼ୁଁ। ଯିଏ ବି ଆସୁ, ଯିଏ ବି ଇନକେ ଆସୁ, ଆମେ ତାକେ ପ୍ରବେଶ କରି ନି ଦଉଁ ବୋଲିକରି ମୁଇଁ ବି କହୁଛେଁ, ପ୍ରସାଦ ମହାଦେ। ତ ଇଟା ଯାହାର ଆଡ଼ୁ ବି ଇଟା କାର୍ଯ୍ୟକ୍ରମ ହଉଛେ, ମୁଇଁ ସେନିକେ ଆସ୍ମି। ଇନ ପାର୍ଟି ନି ଦେଖେଁ ମୁଇଁ, ମାଟିକେ ଦେଖମି। ପାର୍ଟି ନି ଦେଖେଁ ମୁଇଁ, ମାଟିକେ ଦେଖମି। ମାଟି ମା ଆମର୍ ମା ଏ, ଆମର୍ ମା ଏ। ଇ ଗନ୍ଧମାର୍ଦ୍ଦନ ପାହାଡ଼ ବି ଆମର୍ ମା ଏ। ତ ବନ୍ଧୁଗଣ, ଆପଣମାନେ ସୋସିଆଲ ମିଡ଼ିଆ ମାଧ୍ୟମରେ ଦେଖୁଛନ୍, ଗନ୍ଧମାର୍ଦ୍ଦନ ବିପଦରେ ଅଛେ। ଆପଣମାନେ ସମସ୍ତେ ଏକତା ହଉନ୍, ଏକଜୁଟ ହଉନ୍, ଆରୁ ଇ କାର୍ଯ୍ୟକ୍ରମରେ ସାମିଲ ହଉନ୍। ଇନ ପାର୍ଟି ନେଇ ଦେଖୁଁ, ଆମେ ମାଟିକେ ଦେଖମା, ଗନ୍ଧମାର୍ଦ୍ଦନକେ ଆମେ ବଚାମା, ଗନ୍ଧମାର୍ଦ୍ଦନକେ ସୁରକ୍ଷା ଦେମା।